ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ବନାମା ଆମେ ପୁରା ଅରିଜିନାଲ୍ ଦେଶୀ ଘି। ଦେଶୀ ଘି ତ ଆପଣମାନେ ଦୁକାନ୍‌ନୁ ଆନୁଥିବେ, ଜାନୁଥିବେ, ଅରିଜିନାଲ୍ ବୋଲିକରି ଆନୁଛନ୍, ବାକି ସେଟା ପୁରା ଅରିଜିନାଲ୍ ଆଏ କି ନୁହେଁ ଯେ ଆପଣମାନେ ବି ଜାନି ନାଇଁ ପାରବାର୍। ସେଥିଲାଗି ମୋର୍ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ବିନା ସ୍କିପ୍ କରି କରି ଦେଖୁନ୍, ଜାନିପାରବେ ଆମେ ଅରିଜିନାଲ୍ ଦେଶୀ ଘି କେନ୍ତା କରି ବାହାର୍ କର୍ମା ଯେ। ଆଉ ଘିଟା ଖାଲି ପୂଜା କରବାର୍ ଲାଗି ନୁହେଁସେ, କେତେ ବହୁତ ଜିନିଷ୍‌ରେ ଆମକୁ କାମ୍ ଦଉଛେ। ଆମର୍ ହେଲ୍ଥ ଲାଗି ବି ବହୁତ ଭଲ୍ ଏ। ପୂଜା କରୁଛୁଁ ବି ଆମେ ଦେଶୀ ଘିରେ, ଭଲ୍ ଏ, ପୂଜା କରବାଟା ବି ଭଲ୍ ଏ ଦେଶୀ ଘିର। ତାର୍ ପରେ ହେଲା ଆମର୍ ଦେଶୀ ଘିଟା ଗୁଟେ ବହୁତ ବଡ଼୍ ମେଡ଼ିସିନ୍ ବି ଏ। ସେଥିର୍ଲାଗି ଆମେ କେନ୍ତା ବନାସୁଁ ଇଟା ଦେଖୁନ୍, ଆଉ ଘରେ ଆପଣମାନେ ନିଜେ ବି ବନେଇ ପାରବେ। ଏଥିର୍ଲାଗି ମୁଇଁ ଇଟା ସରକେ ଗ୍ରାଇଣ୍ଡରରେ ଭରି ନେଇଛେଁ। ତାର୍ ପରେ ଇଟା ଆମେ ବାଟି ନେଇଛେଁ। ବାଟି ଦେଲା ପରେ ଦେଖୁନ୍, ଇଟା ଚିକନ୍ ହେଇଯାଇଛେ, ଇଟା ଟିକେ ପାନିଆ ହେଇଯାଇଛେ, ଆଉ ଟିକେ ଇଟା ରହେବାର୍ କଥା, ଫିର୍ ବି ଚଲବା, କିଛି ନାଇଁ, ବାହାରବା, ଇଥୁ ବି ବଢ଼ିଆ ସେ ଘି ବାହାରବା। ଆପଣମାନେ ଖାଲି ମୋର୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଜାନିପାରବେ। ତାପରେ ଇଟା ମୁଇଁ ଗୁଟେ କଢ଼େଇଟେ ଗରମ କରବାର୍ ଲାଗି ଛାଡ଼ିଛେଁ। ଗରମ ହେଇଗଲା ପରେ ତାର୍ ପରେ ସବୁ ସରକେ ଇଥି ମୁଇଁ ଢାଲି ଦଉଛେଁ। ଦେଖୁନ୍, ଢାଲି ଦେଲା ପରେ ଇଟାକେ ଟିକେ ଗରମ ହେବାର୍ ତକ୍ ଛାଡ଼ିଦେମା, ଇଟା ଫୁଟବା। ତାର୍ ପରେ ଦେଖୁନ୍, ଇଟା ଫୁଟି ବସଲାନ, ଧୀରେ ଧୀରେ ଅଁଟି ଅଁଟି ଯିବା ଆଉ ଘି ବାହାରି ବାହାରି ଯିବା। ଇଟା ଦେଖୁନ୍, ଟିକେ ଟିକେ ୟେଲୋ ୟେଲୋ ଦିସଲାନ, ଇଟା ଘି ବାହାରବାର୍ ଷ୍ଟାର୍ଟ ହେଲାନ। ଦେଖୁନ୍, ଇଟା ଫୁଟୁଛେ, ଟିକେ ଟିକେ ଘି ବାହାରୁଛେ। ଇଟା ଧୀରେ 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 କରିକି ତଲ୍ ଆଡ଼େ ବସ୍ତିଲ୍ ଯାଉଛେ ଆଉ ଇଆଡ଼େ ଘି ବାହାରି ବାହାରି ଯାଉଛେ। କେତେ ଘି ବାହାରଲାନ ଦେଖୁନ୍, ଜନା ପଡ଼ଲାନ ଇଥୁ ଦେଖିକରି, ଆପଣମାନେ ଜାନି ପାରୁଥିବେ ଦେଖିକି। ଦେଖୁନ୍, କେତେ ବଢ଼ିଆ ସେ ବାହାରୁଛେ। ଏତେ ଏଠି ବାହାରଲାନ ଇଟା ଦେଖୁନ୍। ବହୁତ ଭଲ୍ ଏ ଦେଶୀ ଘି, ଯେ ଛୋଟ୍ ଛୁଆମାନକୁ ଖୁଆଲେ ତ ବହୁତ ଭଲ୍ ଏ। ବଡି ଲାଗି ଇଟା ଗୁଟେ ବହୁତ ବଡ଼୍ ମେଡ଼ିସିନ୍ ଏ। ଦେଖୁନ୍, ଇଟା ରେଡି ହେଇଗଲା ମୋର୍ ଗାଏ ଘି। କେତେ ବଢ଼ିଆ ହେଇଛେ ଦେଖୁନ୍। ଟିକେ ଟିକେ ଥଣ୍ଡା କରବାର୍ ଲାଗି ଛାଡ଼ିଦେମା। ଥଣ୍ଡା ହେଇଗଲା ପରେ ଇଟା ମୁଇଁ ଗୁଟେ ଜାଗାରେ ତାକେ ବାହାର୍ କରିଦେଇଛେଁ। ଦେଖୁନ୍, ଏତ୍କିଟେ ବାହାରଲା, ଇଟା ହେଲା ଆମର୍ ଅରିଜିନାଲ୍ ଦେଶୀ ଘି। ମୋର୍ ଭିଡ଼ିଓମାନେ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ, ମୋର୍ ଭିଡ଼ିଓକେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ, ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଇ ଘିକେ ଆପଣମାନେ ଥରେ ନିଶ୍ଚୟ ଘରେ ବନେଇକରି ଦେଖୁନ୍, କେନ୍ତା ଲାଗଲା କାଣା ଯେ କମେଣ୍ଟରେ ମତେ କହେବେ। ଆଉ ଏନ୍ତା ଟାଇପ୍‌ର ଭିଡ଼ିଓ ଦେଖବାର୍ ଲାଗି ଚାହୁଁଛନ୍ ବୋଇଲେ ସିଓର କମେଣ୍ଟ କରି କରି କହୁନ୍ ମତେ। ମୁଇଁ ଆଉ ବି ବଢ଼ିଆ ବଢ଼ିଆ ଭିଡ଼ିଓମାନେ ନେଇକରି ଆସ୍ମି। ଦେଖୁନ୍, ଇଟା ମୁଇଁ ଗୁଟେ ଡବାରେ ଭରି ନେଲି। ଆଉ ଦେଶୀ ଘିକେ ନା ଆପଣମାନେ କାଚ୍ ଡବାରେ ରଖବେ, ବଢ଼ିଆ ସେ ରହେବା।